ବହୁତ ବହୁତ ଧନ୍ୟବାଦ, ମତେ ଇ ମଚାନରେ କିଛି କହବାର୍ ଲାଗି ସୁଯୋଗ ଦେଇଥିବାର ଲାଗି। ହେନ୍ତା ତ ଦେଖମା ବୋଇଲେ ମୋର୍ ପରିଚୟ କିଛି ବି ନାଇଁନ, କିନ୍ତୁ ମୁଇଁ ଯାହା ଜାଣି ପାରୁଛି, ଇହାଦେ ଯେନ୍ ହିସାବେ ଆମର୍ ନିବେଶ ଦାଦା କାମ କରତେ ଚାଲିଛନ୍, ଆଉ ତାଙ୍କର୍ ପଛାଡ଼େ ହିଁ ମୁଇଁ ତାଙ୍କୁ ଗୁଟେ ଟେକ୍ନା ଦେଲା ହିସାବେ, ଯେହେତୁ ସେମାନେ ସବୁବେଲେ କହେସନ୍ କି ଆମର୍ ଇ ଯେନ୍ ୟୁଥ୍ ମାନେ ରହିଛନ୍, ଯୁବ ସମାଜ ରହିଛି, ଇ ଯୁବ ସମାଜଟା ଯଦି ଆଗକେ ଆସିକରି ପରିବର୍ତ୍ତନର ସ୍ୱର ଉଠାବା ବୋଇଲେ ଇ ସମାଜ ନିହାତି ପରିବର୍ତ୍ତନ ହେବା। ସେଥିର୍ ଲାଗି ମୁଇଁ ଖାଲି ଟେକ୍ନା ବନିଛେଁ। ଆଉ ମୁଇଁ ଜାନିଛେଁ ବହୁତ ବଡ଼ ବଡ଼ ମିଡ଼ିଆ ଚ୍ୟାନେଲ ମାନେ ଅଛନ୍। ପହଲା ତ କଂଗ୍ରାଚୁଲେସନ ଦେବାର୍ ଲାଗି ଚାହିଁମି କି ଆଜି ଗୁଟେ ଛୋଟିଆ ୟୁଟ୍ୟୁବର ହେଇକରି ଯିଏ ଯାଙ୍କର ମାନେ ଗୁଟେ ଚ୍ୟାନେଲ ଚଲିଥିଲା, ସେ ଆଜି ପୁରା ଗଣମାଧ୍ୟମକେ ହଲେଇ ଦେଇ ସାରିଛନ୍। ଓଡ଼ିଶାରେ ତାଙ୍କର ନାଁ ପଡୁଛେ, ଓଡ଼ିଶାର ବାହାରେ ବି ନାଁ ପଡୁଛେ। ସେଥିଲାଗି ପୁରା କଂଗ୍ରାଚୁଲେସନ। ଆଉ ତାର ସାଙ୍ଗେ ସାଙ୍ଗେ କଂଗ୍ରାଚୁଲେସନ ଏଥିର୍ ଲାଗି କି ତାଙ୍କର ଗୁଟେ ସ୍ଥାୟୀ ଜାଗା ନାଇଁ ଥାଏ, ଇହାଦେ ତାଙ୍କର ଗୁଟେ ସ୍ଥାୟୀ ଜାଗା ମିଲିଛେ। ଲୋକମାନେ ଭାବୁଥିଲେ ଯେ ଆମେ କେନିକେ ଯିମୁ ଆର୍ ଇ ମୋର୍ ସମିଆକେ ଭେଟମୁ। ସେ ଜାଗାଟେ ମିଲିଛେ, ଯେନ୍ଟା କି ବଲାଙ୍ଗୀରରେ ଆଜି ତାଙ୍କର ଗୁଟେ କାର୍ଯ୍ୟାଳୟ ଉଦ୍ଘାଟନ ହେଇଛେ, ଯେନ୍ଥିରେ କି ସ୍ପେସିଆଲ ଭାବରେ ମତେ ଡାକଲେ। ଆଉ ଇହାଦେ ଇ ମଚାରେ ଯେ ଟିକେ ଜାଗା ଦେଇଥିବା ଲାଗି, ସେଥିଲାଗି ବହୁତ ବହୁତ ଧନ୍ୟବାଦ। ଆପଣମାନେ ମତେ ନାଇଁ ଜାଣିଥିବେ, ସେଥିଲାଗି ମୁଇଁ ଆପଣମାନଙ୍କୁ ମୋର୍ ପରିଚୟ ଟିକେ ଦେବା ଲାଗି ଚାହିଁମି। ମୁଇଁ ହଉଛେ ନବୀନ କୁମାର ତାଣ୍ଡି। ମୋର୍ ଗାଁଟା ହଉଛେ ଇ ବଲାଙ୍ଗୀର ଜିଲ୍ଲାର ମୁରିବାହାଲ ବ୍ଲକର ହଲଦି, ଯେନ୍ଟା କି ଆପଣମାନେ ଜାଣିଥିବେ, ଏବେ ଏବେ ଗୁଟେ ଇନସିଡେଣ୍ଟ ହେଇଥିଲା। ଗୁଟେ ସରପଞ୍ଚ ସେ ଆସିକରି ଖଣ୍ଡା ଧରିକରି ଆସିଥିଲା ମୋର୍ ପାଖକେ। ଆଉ ସେହି ସମୟରେ ନିବେଶ ଦାଦା ମୋର୍ ସାଙ୍ଗେ ଥିଲେ। ଆଉ ଇ ଘଟଣାକେ ନେଇକରି ମତେ କହବାର୍ ଲାଗି ନାଇଁ ପଡ଼େ, ସମସ୍ତେ ନିହାତି ଭାବରେ ମୋର୍ ଚ୍ୟାନେଲକେ, ମୋର୍ ସମିଆ ଚ୍ୟାନେଲକେ ଯେନ୍ମାନେ ଦେଖିଛନ୍, ସେମାନେ ଜାଣିଥିବେ। ଇଟା ହଉଛେ ମୋର୍ ପରିଚୟ। ମୁଇଁ ହଉଛେ ନବୀନ କୁମାର ତାଣ୍ଡି ମୋର୍ ନାଁଟା। ଆଜି ଇ ଜାଗାରେ ମୁଇଁ ଇଥିର୍ ଲାଗି କହୁଛେଁ, ଯେହେତୁ ମୁଇଁ ଫଲୋ କରିଛେଁ ଗୁଟେ ଏନ୍ତା ବ୍ୟକ୍ତିକେ, ଯେନ୍ ବ୍ୟକ୍ତିଟା ଖାଲି ଠିକ୍ ଜିନିଷକେ ଦେଖସି। ଆମେ କହେସୁଁ ନା, ଠିକ୍ କେବେ ଦେଖବାର୍ କଥା, ଭୁଲ କେବେ ଦେଖବାର୍ କଥା। ମୁଇଁ ଇହାଦେ ଧନ୍ୟବାଦ ଦେମି କି ସେମାନେ ଯେ ଗୁଟେ ରାସ୍ତା ବନେଇ ଦେଇଛନ୍ ମୋର୍ ଲାଗି, ମତେ ଇହାଦେ ଖୁଜବାର୍ ଲାଗି ନାଇଁ ପଡ଼ବା। ମୁଇଁ ମୋର୍ ନିଜର କଥା କହେମି, କୋଶଲି ଏଜୁକେଟର ଚ୍ୟାନେଲଟା ହଉଛେ ମୋର୍ ଚ୍ୟାନେଲ, ଆଉ ମୋର୍ ସମିଆ ହଉଛେ ଦାଦାଙ୍କର ଚ୍ୟାନେଲ। ଆଉ ସେଇ ଦାଦାଙ୍କର ଚ୍ୟାନେଲ ଏନ୍ତା ହିଁ ମୋର୍ ଚ୍ୟାନେଲ ଇହାଦେ ଚଲିଛେ। ସେ ଦାଦାଙ୍କର ପଛାଡ଼େ ମୁଇଁ ଚାଲୁଛେଁ। ଦାଦା ଆକ୍ଚୁଆଲି ମୋର୍ ଲାଗି ରାସ୍ତାଟେ ବନେଇ ବନେଇ ଦେଇକରି ଚାଲୁଛନ୍, ଆଉ ସେହି ପଛାଡ଼େ ମୁଇଁ ଆରାମସେ ପଲେଇ ଚାଲିଛେଁ। କାଏଁଥିର୍ ଲାଗି କି ମୁଇଁ ଜାନିଛେଁ, ଆମକୁ ସମସ୍ତେ ଯେନ୍ ୟୁଟ୍ୟୁବରେ ଆମେ ଇ ଯେନ୍ ପରିବର୍ତ୍ତନଟେ ଦେଖବାର୍ ଲାଗି ଚାହୁଁଛୁଁ, ସେହି ପରିବର୍ତ୍ତନକେ ଦେଖିକରି ଲୋକମାନେ କହୁଛନ୍ କି ଇ ଛୋଟିଆ ଗୁଟେ ଆସବାର, ଏନ୍ତା ସବୁ କିଛି କରିଦେବା, ଇ ସବୁ ଜିନିଷ ମାନେ କହୁଛନ୍। ତୁମେ ଗୁଟେ ୟୁଟ୍ୟୁବର, ତମେ ଗୁଟେ କାଣା ଗଣମାଧ୍ୟମ, ନିଜକେ ନିଜ୍ ଗଣମାଧ୍ୟମ କହବାଟା ଛାଡ଼ି ଦିଅ। କିନ୍ତୁ ଇ ଯେନ୍ ଛୋଟିଆ ବୋଲିକରି କହୁଛନ୍, ଛୋଟିଆ ବୋଲିକରି ଯେନ୍ କହୁଛନ୍, ଇ ଛୋଟିଆ କେତେ କାମ କରି କରି ଦେଖାସି, ସେହି ଜିନିଷଟା ମୋର୍ ସମିଆ କରି କରି ଦେଖେଇଛେ। ଆଉ ସେଥିର୍ ଲାଗି ମତେ ବହୁତ ଗର୍ବ ଲାଗ୍ସି। ଆଉ ସେଥିର୍ ଲାଗି ବୋଲିକରି ମୁଇଁ ଆଜି ତାଙ୍କର ପଛେ ପଛେ ଚାଲିଛି। ନିହାତି ଭାବରେ ମୁଇଁ ଆଶା କରମି କି ସେ ଯେନ୍ ରାସ୍ତାଟେ ଧରିଛନ୍, ସେହି ରାସ୍ତାରେ ବଢ଼ିଆ ହିସାବେ ଯିବେ। ଇହାଦେ ମତେ ଲାଗୁଛେ ଯାହା ଯେ ସେ ଆଗେ ଆଗେ ଚାଲୁଥିଲେ, ମୁଇଁ ପଛେ ପଛେ ଚାଲୁଥିଲି ଟେକନା ହେଇକରି। ଆଉ ଇହାଦେ ମୁଇଁ ଚେଷ୍ଟା କରବାର ଅଛି, ସେ ଟେକନା ନାଇଁ ବନିକରି ତାଙ୍କର ସାଙ୍ଗେ ପୁରା କନ୍ଧାରେ କନ୍ଧା ମିଲେଇ କରି କେନ୍ତା ହିସାବେ ଚାଲି ପାରମି। ଆଉ ଇ ଜିନିଷଟା ମୁଇଁ କହବାର୍ ଲାଗି ଚାହୁଁଛେ, ଆମର୍ ଯୁବ ସମାଜକେ ବୁଝବାର ଅଛି। ଇ ଜିନିଷକେ ଯେତେବେଲେ ବୁଝି ପାରବେ ଆମର୍ ଯୁବ ସମାଜ, ଆଉ ଆଗକେ ଆସବେ, ଆଉ ଲଢ଼େଇ କରବେ ଇ ସମାଜକେ ସୁଧରାବାର ଲାଗି। କାରଣ ସମାଜ ବିଗିଡ଼ି ଯାଇଛେ ବୋଲି ଇହାଦେ ନାଇଁ, ବହୁତ ଲୋକଙ୍କର ଲାଗି ବହୁତ ଭଲ ହିସାବେ ଚଲିଛେ, କିନ୍ତୁ ବହୁତଟେ ଲୋକ, ଖାଲି ବହୁତଟେ, ମାନେ ତାର ପଛାଡ଼େ ଆଉ ବି ବହୁତ ଏନ୍ତା ଲୋକ ଅଛନ୍, ଯେନ୍ ମାନେ କି ଇହାଦେ ବି ଶୋଷିତ ହଉଛନ୍, ଆଉ ସେହିମାନଙ୍କର ଲାଗି ଆୱାଜ ଉଠାବାର ଲାଗି ଜରୁରୀ ଅଛି। ଆଉ ଯେନ୍ ଜିନିଷଟା କି କରୁଛନ୍ ମୋର୍ ସମିଆ, ଆଉ ଇହାଦେ କୋଶଲି ଏଜୁକେଟର, ତାର ସାଙ୍ଗେ ସାଙ୍ଗେ ବହୁତ ଲୋକ କରୁଛନ୍, ମୁଇଁ ତାଙ୍କୁ ତ ଧନ୍ୟବାଦ ଦେମି। ତାର ସାଙ୍ଗେ ସାଙ୍ଗେ ଏତ୍କି ହିଁ କହେମି କି ଆପଣମାନେ ଆସୁନ୍ ଆଗକେ ଆଉ ନିଜର ଆୱାଜକେ ଉଠାଉନ୍। ବହୁତ ବହୁତ ଧନ୍ୟବାଦ କି ମଚାରେ ଟିକେ ଟାଇମ୍ ଦେଇଥିବାର ଲାଗି, ଟିକେ ସମୟ ଦେଲେ, ମତେ କିଛି କହବାର ଲାଗି ମୌକା ଦେଲେ। ଆଉ ଗୁଟେ ଛୋଟିଆ ମେସେଜଟେ କହେମି ମା ଆଉ ବାପାଙ୍କ ଲାଗି ଖାସ କରି। ଏବେ ଯେନ୍ ଘଟଣାଟେ ଘଟଲା, ମୋର୍ ମା ଆଉ ବାପା କହିଲେ କାନ୍ଦି ପକଉଥିଲେ। ଯେତେବେଳେ ନିବେଶ ଦାଦା ମୋର୍ ଘରକେ ପହଞ୍ଚିଲେ, ସେମାନେ କାନ୍ଦି ପକାଲେ, ତାଙ୍କୁ ବୁଟଲାଲେ, "ବାବୁ, ତୁଇ ଯଦି ନାଇଁ ରହିଥିତୁ ବୋଲେ ମୋର୍ ଛୁଆର କାଣା ହେଇଥିତା, ସେ ଘରକେ ବି ନାଇଁ ଫିରିଥିତା, ଏନ୍ତା ହେଇଥିତା" ବୋଲିକରି ମା ବାପା ପୁରା କାନ୍ଦି ପକାଲେ, ତାଙ୍କୁ ବୁଟଲେ ପକାଲେ। ତ ସେ ସବୁବେଳେ ମାନେ ଗୁଟେ କଥା କହୁଥିଲେ କି ତାଙ୍କର ମା ବାପାକେ ଆମେ ଭେଟବାର ଲାଗି ଚାହୁଁଛୁ, କିନ୍ତୁ ତାଙ୍କୁ ତ ଆଜି ମୁଇଁ ଆଣିକରି ନାଇଁ ଆସିପାରି। କିନ୍ତୁ ସେମାନେ କହୁଥିଲେ କି ପଚରାବୁ ଟିକେ ମା ବାପାକେ କି ସେମାନେ କେନ୍ତା ଅଛନ୍ ଆଉ ଭଲ୍ ଅଛନ୍ କି ବୋଲିକରି ଆମର ନମସ୍କାର ଜଣାବ ବୋଲିକରି କହିଛନ୍। ତ ନିହାତି ଭାବରେ ତାଙ୍କର ନମସ୍କାର ମୁଇଁ ଆପଣମାନଙ୍କୁ ଜଣାଉଛେ, ବହୁତ ବହୁତ ଧନ୍ୟବାଦ। କାଏଁଥିର୍ ଲାଗି କି ସେ ଛୁଆକେ ଯଦି ଆପଣ ଜନ୍ମ ନାଇଁ କରିଥିତେ ବୋଲେ ଆଜି ମୋର ଜୀବନ ନାଇଁ ରହିଥିଲା, ହେନ୍ତା କିଛି ସମ୍ଭାବନା ରହୁଥିଲା, ଯେଥିର୍ ଲାଗି ବୋଲିକି ମା ବାପା ବି ଧନ୍ୟବାଦ ଦେଇଛନ୍। ବହୁତ ବହୁତ ଧନ୍ୟବାଦ। ମତେ ଏ ଜାଗାରେ ଏତ୍କି ରଖିଛନ୍, ମାନେ ଟିକେ ସମୟ ଦେଲେ, ଆଉ ବହୁତ ବହୁତ ଧନ୍ୟବାଦ ଦେମି ଦାଦା। ତମର ଆଶୀର୍ବାଦ ଥାଉ, ତମର ସମର୍ଥନ ଥାଉ, ଆଉ ଖାସ କରି ଯେତେ ଲୋକ ବି ଜାଣିଛନ୍, ନିହାତି ଭାବରେ ତାଙ୍କର ଆଶୀର୍ବାଦ ରହୁ। ଏ ଜାଗାରେ ବହୁତ କମ ଲୋକ ଉପସ୍ଥିତ ରହିଛନ୍, କିନ୍ତୁ ଏଇଟା କମ ନୁହେଁ, ସେ ବହୁତ ହି ହେ। ଇ ଗୁଟେ ଗୁଟେ ଯେନ୍ ସମସ୍ତେ ଯେନ୍ ସପୋର୍ଟ କରୁଛନ୍, ଇ ଗୁଟେ ହିଁ ବହୁତ ହେ। ଆଉ ଆପଣ ଜଣଙ୍କର ସପୋର୍ଟ ସବୁବେଲେ ଜରୁରୀ ଅଛି, ଆପଣ ଜଣଙ୍କର ଆଶୀର୍ବାଦ ସବୁବେଲେ ଜରୁରୀ ଅଛି। ବହୁତ ବହୁତ ଧନ୍ୟବାଦ।